Hello friend, welcome. ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ସୁତଲି ବସ୍ତା ଆପଣକର୍ ପାଖେ ଥିଲେ ସୁତଲି ବସ୍ତାକେ ବେକାର୍ ଭାବିକରି ନି ଫିକବେ। ତ ଦେଖୁନ୍, ଯେନ୍ଟା ଜଏଣ୍ଟ ଅଛେ ତରା ତରା ସେଇଟାରେ, ସେଟାକେ ଆମେ ଏନ୍ତା କଟ୍ କର୍ମା। ତ ଦେଖୁନ୍, ଏଟା ମୁଇଁ ଏଟା ଗୁଟେ ସାଇଡ଼୍ରେ କଟ୍ କରିଦଉଛେଁ। ତ ଇଟା ଆମକୁ ଦରକାର୍ ନି ପଡ଼େ, ଯେନ୍ଟା କି ଏନ୍ତା ସାଇଡ଼୍ ସାଇଡ଼୍ ଆଡ଼େ ଅଛେ, ତିନ୍ହି ସାଇଡ଼୍ଟାକେ ଆମେ ଏନ୍ତା ଏଟାକେ କାଟ୍ମା। ତ ଗୁଟେ ସାଇଡ଼୍ରେ ତ ଏନ୍ତାଟା ନି ଥାଏ, ତ ଆମେ ତିନ୍ହି ସାଇଡ଼୍ରଟାକେ କାଟିଦେମା। ତ ଦେଖୁନ୍, ଇଟା ତିନ୍ହି ସାଇଡ଼୍ରଟା ଏନ୍ତା କରି ଇଟା କାଟିଦେଲେ, ଏଟାକେ ଆମେ ଅଲଗା କରିଦେମା। ଆଉ ତାର୍ ପରେ ଦେଖୁନ୍, ଏଟାକେ ଆମେ ଏନ୍ତା ରଖ୍ମା। ତ ଏନ୍ତା କରି ଆମେ ଏଟା 14 ଇଞ୍ଚି ଏନ୍ତା ହିସାବେ ଏଟା ଚଉଡ଼ାଟା ଚିହ୍ନା ଦେଇଦେମା ଆଉ ଏଟାକେ କାଟିଦେମା। ତ ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ, ସ୍କିପ୍ ନି କରବେ। ଆଉ ଇଟା ଯେନ୍ ବନାମାଟା, ଆମେ ମାର୍କେଟରୁ ଯେନ୍ତାଟା କିଣି ଆନସୁଁ, ହେନ୍ତାଟା ହିଁ ବନବା। ଆପଣମାନେ ଭିଡିଓଟା ଲାଷ୍ଟ ତକ୍ ଦେଖଲେ ଜାନି ପାରବେ। ତ ତାର୍ ପରେ ସେଟାକେ ଆମେ ସାଇଡ଼୍ କରିଦେମା, ଯେନ୍ଟା 14 ଇଞ୍ଚିର ହିସାବେ କାଟିଥିଲା। ଆଉ ଇଟା ଦେଖୁନ୍, ବାକିଟା ଯେନ୍ ଅଛେ, ଏଟାକେ ନେଇଯିମା ଆଉ 4 ଇଞ୍ଚି ଚିହ୍ନା ଦେଇଦେମା। ତ ଦେଖୁନ୍, ଏଟା ତଲ୍ ସାଇଡ଼୍ ଆଡ଼େ 4 ଇଞ୍ଚି ଚିହ୍ନା ଦେଇଦେଲି, ତାର୍ ପରେ ମଝି, ତାର୍ ପରେ ଏନ୍ତା ଉପର ସାଇଡ଼୍ରେ। ଆଉ ଇଟା ଏନ୍ତା କରି ଆମେ 4-4 ଇଞ୍ଚି ହିସାବେ ଏଟାକେ ଆମେ ଚିହ୍ନା ଦେତେଲ୍ ଯିମା। ଦେଖୁନ୍, ଏନ୍ତା ଚିହ୍ନା ଦେତେଲ୍ ଯିମା ଆଉ ତାର୍ ପରେ ଆମେ ଏଟାକେ କାଟ୍ମା। ତ ଏନ୍ତା 4-4 ଇଞ୍ଚି ହିସାବେ ଆମେ ଏଟାକେ କାଟ୍ମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଆମେ ଏନ୍ତା ବସ୍ତା ମାନେ ଯେନ୍ଟା ସୁତଲି ବସ୍ତା, ଆଲୁ ବସ୍ତା ହଉ କି ଚଉଲ୍ ବସ୍ତା ହଉ, ଘରେ ଥିସି, ଆମେ ବେକାର୍ ଭାବିକରି ସେଟାକେ ଫିକି ଦେସୁଁ। ତ ଆମେ ଜାନି ନି ପାରୁଁ କି ଆମର୍ ଯେନ୍ଟା ବେକାର୍ ଜିନିଷ୍ଟା ବି ଆମର୍ ବହୁତ୍ ବଡ଼୍ କାମରେ ଦେବା ଆଉ ସବୁଦିନର୍ କାମରେ ଦେବା। ତ ଆମେ ହେନ୍ତା ଜିନିଷ୍ ଇଟାକେ ବନାମା। ଯେନ୍ଟା ଫିକିଥିତାଟା ସେଟା ଆମେ ସବୁଦିନର୍ କାମର ଜିନିଷ୍ ବନାମା। ତ ଦେଖୁନ୍, ଇଟା ଭି ଆମେ ଏନ୍ତା କରି ଇଟାକେ 4 ଇଞ୍ଚି ହିସାବେ ଚିହ୍ନା ଦେଇଦେମା ଆଉ ସବୁ ଯେତ୍କି ଅଛେ ଆମେ କାଟିଦେମା। ବସ୍ତାର ସବୁ କାଟି ସାରଲା ପରେ ଆମେ ଯେନ୍ ଆଗରୁ 14 ଇଞ୍ଚିର କାଟିଥିଲା, ସେଟା ଦେଖୁନ୍, ଲମ୍ବାଟା ଅଛେ 20 ଇଞ୍ଚି ଆଉ ଚଉଡ଼ାଟା ତ ଆମେ 14 ଇଞ୍ଚି ନେଇଥିଲା। ତ ଏନ୍ତା ଲମ୍ବା ଚଉଡ଼ା ହିସାବେ ନେଇଯିବେ। ଆଉ ତାର୍ ପରେ ଦେଖୁନ୍, କପଡ଼ା ଗୁଟେ ନେଇଯିବେ ଆଉ ଏଟାକେ ଏନ୍ତା ସାଇଡ଼୍ ସାଇଡ଼୍ ଆଡ଼େ ଏଟାକେ ରଖିଦେମା ଏନ୍ତା। ଆଉ ତାର୍ ପରେ ଆମେ ଏଟାକେ ସିଲେଇ କରିଦେମା। ଆଉ ଏନ୍ତା ମୁଡ଼ିଦେମା ଆଉ ତାର୍ ପରେ ଆଉ ଥରେ ମୁଡ଼ି କରି ଏଟାକେ ଏନ୍ତା କରି ସିଲେଇ କରିଦେମା। ତ ଚାଲୁନ୍, ସିଲେଇ କର୍ମା। ତ ଦେଖୁନ୍, ଏଟାକେ ସିଲେଇ କରିଦେଲି। ତ ସିଲେଇ କଲା ପରେ ଏନ୍ତା ଦେଖାଯିବା। ତ ଆମେ ଏନ୍ତା ଭି ୟୁଜ୍ କରିପାରମା। ଦେଖୁନ୍, ଏନ୍ତା ହିସାବେ ସିଲେଇ କରିଦେଇଥିବେ। ତ ଦୁହି ସାଇଡ଼୍ରେ ଦେଖୁନ୍, ସେମ୍ ହିସାବେ ବନିଛେ। ତ ଆମେ ଏନ୍ତା ୟୁଜ୍ ନି କରୁଁ ଆଉ କେନ୍ତା ଆମେ ଡିଜାଇନ୍ ବନାମା ଦେଖମା। ତ ଇଟା ଦେଖୁନ୍, ଏନ୍ତା ଚଉଡ଼ା ହିସାବେ ଭି ଆପଣମାନେ ସିଲେଇ ପାରବେ। ତ ଇଟା ମୁଇଁ ଲମ୍ବା ହିସାବେ ସିଲାବି। ତ ଦେଖୁନ୍, ଏନ୍ତା ଲମ୍ବା ହିସାବେ ରଖିଦେବେ ଆଉ ଇଟାକେ ଏନ୍ତା କରି ରଖିଦେବେ। ଆମେ ଯେନ୍ଟାକି ଲମ୍ବା ଲମ୍ବା ହିସାବେ 4 ଇଞ୍ଚିର ପଟି କାଟିଛୁଁ, ସେଟାକେ ଆମେ ଏନ୍ତା ରଖିଦେମା ଆଉ ସିଲାତେଲ୍ ଯିମା। ତ ଚାଲୁନ୍ ସିଲାମା, କେନ୍ତା ସିଲାମାଟା ଦେଖୁନ୍। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ରଖିଦେମା ଆଉ ଏଟାକେ ସିଲାତେଲ୍ ଯିମା। ତ ଦେଖୁନ୍, ଏନ୍ତା ଏଟାକେ ଆମେ ସିଲାମା। ତ ଫ୍ରେଣ୍ଡ ମାନେ, ଏନ୍ତା ମୋର୍ ସିଲାବାର୍ ତକ୍ ଆପଣମାନେ ମୋର୍ ଭିଡିଓଟାକେ ଲାଇକ୍ କରିଦଉନ୍, ଆଉ ନୂଆ କରି ଅଛନ୍ ହେଲେ ସବସ୍କ୍ରାଇବଟେ କରିଦଉନ୍ ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ବେଲ୍ ଆଇକନ୍କେ ଦବେଇ ଦେବେ ହେଲେ ଆପଣଙ୍କର୍ ପାଖ୍କେ ମୋର୍ ଭିଡିଓ ପହଞ୍ଚିବା। ତ ଆପଣମାନେ ଏନ୍ତା ନୂଆ ନୂଆ ଆଇଡିଆଟା ଦେଖିପାରବେ। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ଲାଷ୍ଟ ତକ୍ ସିଲାମା। ତ ତ ଇଟା ଥରେ ଏନ୍ତା ସିଲେଇ ଦେମା, ଆଉ ତାର୍ ପରେ ଆମେ ଆଉ ଥରେ ସିଲେଇ ଦେମା। ତ ଦୁଇଥର ସିଲେଇ ଦେଲେ କାଣା ହେବା କି ଷ୍ଟ୍ରଙ୍ଗ ହେଇଯିବା। ତ ଦେଖୁନ୍, ଆଉ ଥରେ ଏଟାକେ ସିଲେଇ କରିଦେବି। ଆମେ ସବୁଦିନ ଲାଗି ବ୍ୟବହାର କର୍ମା, ତ ଆମେ ସେଟାକେ ଭଲ୍ କରି ଷ୍ଟ୍ରଙ୍ଗ ହିସାବେ ଆମେ ବନାମା। ତ ଏନ୍ତା ଦୁଇଥର ସିଲେଇ ଦେଲେ ଷ୍ଟ୍ରଙ୍ଗ ହେଇଯିବା ଆଉ ହିଟବାର ଚାନ୍ସ ନି ଥାଏ। ତ ଦେଖୁନ୍, ଏନ୍ତା ଦୁଇ ଦୁଇ ଥର କରି ସିଲେଇ ଦେବେ। ତାର୍ ପରେ ଏନ୍ତା ସିଲେଇ ସାରିଲା ପରେ ଆମେ ଆଉ ଗୁଟେ ପିସ୍ ନେଇଯିମା, ଆଉ ଏଟାକେ ଦେଖୁନ୍ ଏନ୍ତା କରି ଜାକି ଦେବେ ଆଉ ତାର୍ ପରେ ଏନ୍ତା ରଖିଦେବେ ଆଉ ପାଖେ ପାଖେ ସିଲାବେ, ଅଧା ଅଧା ଇଞ୍ଚ ଗ୍ୟାପ୍ ହେବା। ତ ଦେଖୁନ୍, ଏନ୍ତା କରି ଏଟାକେ ସିଲେଇ କରିଦେମା। ତ ଏନ୍ତା କରି ଗୁଟେ ଗୁଟେ ପିସ୍‌କେ ଆମେ ଲଗାତେଲ୍ ଯିମା ଆଉ ସିଲାତେଲ୍ ଯିମା। ଇଟା ବହୁତ ହି ଇଜି ଏ ଫ୍ରେଣ୍ଡ ମାନେ, ଯିଏ ହେଲେ ବି ବନେଇ ପାରବେ। ଆପଣ ମାନଙ୍କର ଯେତେବେଲେ ଟାଇମ୍ ମିଲବା, ଘରର କାମ ବୁତା ସାରି କରି ଏନ୍ତା ଯେନ୍ଟା ୱେଷ୍ଟ ହେଇଯାଇଥିବା ବସ୍ତାକେ ଆପଣ ମାନେ ଏନ୍ତା ହିସାବେ ବନେଇ ପାରବେ। ତ ଦେଖୁନ୍, କିଛି ଭି କଡ଼ା ନି ଲାଗେ, ବହୁତ ହି ସିମ୍ପଲ ହିସାବେ, ଇଜି ହିସାବେ ଇଟା ବନେଇ ପାରମା। ତ ଦେଖୁନ୍, ହେନ୍ତା କରି ଗୁଟେ ଗୁଟେ ପିସ୍ କରି ଆମେ ପାଖେ ପାଖେ ଲଗାତେଲ୍ ଯିମା ଆଉ ସିଲାତେଲ୍ ଯିମା। ଏଟା ବହୁତ ହି ସୁନ୍ଦର ହିସାବେ ବନିକରି ରେଡି ହେଇଯାଏସି। ଆପଣ ମାନେ ଦେଖୁନ୍ ଭଲ୍ କରି, ଇଟା ମୁଇଁ କେନ୍ ହିସାବେ ସିଲଉଛେଁ ଆଉ କେନ୍ତା ହିସାବେ ଇଟା ବନାବି। ତାର୍ ପରେ ଦେଖୁନ୍, ଏନ୍ତା କରି ଏଟାକେ ଫେର୍ ରଖତେଲ୍ ଯିବେ ଆଉ ଏଟାକେ ଗୁଟେ ଗୁଟେ ପିସ୍ କରି ଏନ୍ତା ରଖତେଲ୍ ଯିବେ ଆଉ ସିଲାତେଲ୍ ଯିବେ। ଏନ୍ତା ଭଲ୍ କରି ଆମେ ସାଇଜ୍ କରି ଧରତେଲ୍ ଯିମା ଆଉ ଏଟାକେ ସିଲାତେଲ୍ ଯିମା। ତ ଆପଣ ମାନେ ଟିକେ ଦେଖୁଥିବେ, ଏନ୍ତା ପାଖେ ପାଖେ କରି ସିଲାତେଲ୍ ଯିବେ। ତ ଦେଖୁନ୍, କେତେ ସୁନ୍ଦର ଏନ୍ତା ପାଖେ ପାଖେ କରି ଆମେ ସିଲାମା। ତ ଏନ୍ତା କରି ଆମେ ଯେତ୍କି ଭି ଆମେ ପିସ୍ କାଟି କରି ରଖିଛୁଁ, ସବୁ ଇଟାକେ ଆମେ ଏନ୍ତା ସିଲେଇ ଦେମା ଆଉ ତାର୍ ପରେ ଦେଖଉଛେଁ। ତ ଦେଖୁନ୍, କେତେ ସୁନ୍ଦର ହେଇଛେ। ତ ଦେଖୁନ୍, ପାଖେ ପାଖେ ସିଲେଇ ଦେଲେ କେତେ ବଢ଼ିଆ ବହଲ ହିସାବେ ଆଉ ପୁରା ଘନା ଘନା ହିସାବେ ହେଇଛେ। ତ ଆପଣମାନେ ଭାବୁଥିବେ ଭଲ୍ ନି ଦିଶବାର୍, ଇଟା କେନ୍ତା ବନେଇଛନ୍ କହୁଥିବେ। ତ ଭିଡିଓଟା ଦେଖୁଥନ୍ ଫ୍ରେଣ୍ଡ ମାନେ। ଏନ୍ତା ଆମେ ସୂତାକେ ଏନ୍ତା ଯେନ୍ଟା କି ଉପରେ ଅଛେ, ସେଟାକେ ଆମେ ଧୀରେ ଧୀରେ କରି ବାହାର କରିଦେମା, ହେଲେ ଏତେ ସୁନ୍ଦର ବନସି ଫ୍ରେଣ୍ଡ ମାନେ, ଆପଣମାନେ ଭାବି ଭି ନି ଥିବେ କେବେ। ତ ଦେଖୁନ୍, ଏଟାକେ ଏନ୍ତା କରି ଆମେ ସୂତାକେ ସବୁ ବହରେଇ ଦେମା। ତ ବହୁତ ହି ଇଜି ହିସାବେ ଏନ୍ତା ବାହାରି ଯାଏସି। ତ ଆମକୁ ଏନ୍ତା ଟିକେ ଟିକେ ଟାଇମ୍ ମିଲଲେ ଆମେ ଏନ୍ତା ହିସାବେ କାମଟା ଆମେ କରିପାରମା ଆଉ ବନେଇ ପାରମା ନିଜର ଘରର କାମ ଲାଗି। ତ ଦେଖୁନ୍, କେତେ ବଢ଼ିଆ ହିସାବେ ସୂତାଟା ବାହାରି ଯାଉଛେ। ତ ଏନ୍ତା କରି ଆମେ ସୂତାମାନକୁ ବହରାତେଲ୍ ଯିମା। ତ ଦେଖୁନ୍, ଏନ୍ତା କରି ଏଟାକେ ବହରେଇ ଦେମା। ଯେତ୍କି ଅଛେ ଏଟା ସବୁକେ ଏନ୍ତା ବାହାର କରି ଦଉଛେଁ, ତାର୍ ପରେ ଦେଖଉଛେଁ। ତ ଦେଖୁନ୍ ଫ୍ରେଣ୍ଡ ମାନେ, ସୂତାଟା ବହରେଇ ସାରଲା ପରେ କେତେ ସୁନ୍ଦର ଦିଶୁଛେ, ଯେନ୍ଟା କି ଆମେ ମାର୍କେଟରୁ କିଣି ଆନସୁଁ, ହେନ୍ତା ଟାଇପ୍‌ରେ ଏଟା ବନିଗଲା। ତ ଆମେ ଏଟା ଯେନ୍ଟା ଟିକେ ଟିକେ ବଡ଼୍ ଅଛେ, ସେଟାକେ ଆମେ କାଟିଦେମା ଉପର୍ ସେଟାରେ। ସବୁ ତ ସମାନ ନି ଥାଏ, କେନ୍ଟା ଛୋଟ୍ ବଡ଼୍ ହେଇଯାଇଥିସି। ତ ଆମେ ସେଟାକେ କଇଁଚିରେ ଏନ୍ତା ସାଇଜ୍ ହିସାବେ କାଟିଦେମା। ଯେନ୍ ଯେନ୍ ଏକା ଏନ୍ତା ସୂତାମାନେ ଟିକେ ବଡ଼୍ ବଡ଼୍ ହେଇଯାଇଛେ, ସେଟାକେ ଏନ୍ତା କରି ଆମେ ସବୁ ସାଇଡ଼୍‌ର ଦେଖିକରି ଆମେ ଏଟାକେ କାଟତେଲ୍ ଯିମା। ତ ଦେଖୁନ୍, ଏନ୍ତା ସାଇଡ଼୍ ଆଡ଼େ ଭି ଏନ୍ତା ଟିକେ ଟିକେ ବଡ଼୍ ବଡ଼୍ ହେଇଯାଇଛେ, ତ ଏଟାକେ ଭି ଏନ୍ତା କାଟି ଦଉଛେଁ। ଏନ୍ତା ସମାନ ହିସାବେ କାଟିଦେମା, ହେଲେ କାଣା ହେବା ନା ବହୁତ ହି ସୁନ୍ଦର ହେଇପାରବା। ତ ତ ଯେତେବେଲେ ଆମେ ସିଲାସୁଁ, ଏନ୍ତା ଟିକେ ଟିକେ ଜଷ୍ଟ ଛୋଟ୍ ବଡ଼୍ ହେଇଯାଏସି। ତ ଦେଖୁନ୍, ଏନ୍ତା କରି ଇଟାକେ କାଟିଦେବେ। ଆଉ ଦେଖୁନ୍, ଏନ୍ତା କରି ଇଟା ସବୁ ସୂତାମାନକୁ ଯେନ୍ଟା ଏକ୍ସଟ୍ରା ଥିବାଟା ସେଟା ଏନ୍ତା କରିଦେଲେ ବାହାରି ଯାଏସି। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଗୁଟେ ଆମର୍ ଗୋଡ଼୍ ପୁଛା ବନେଇକରି ରେଡି ହେଇଗଲା। ମାର୍କେଟରୁ ଆମେ ଏନ୍ତା ଗୋଡ଼୍ ପୁଛାମାନେ କିଣି ଆଣସୁଁ। ତ ଫ୍ରେଣ୍ଡମାନେ ଦେଖୁନ୍, ୱେଷ୍ଟ ଜିନିଷ୍ରେ ଆମେ ଘରେ ଯେନ୍ଟା ବେକାର ପଡ଼ି ରହିଥିଲା ସୂତା ବସ୍ତା, ସେଥିକା ଆମେ ଗୋଡ଼୍ ପୁଛା ବନାଲେ ଆମର୍ ପଏସା ବି ବଚତ୍ ହେଇପାରବା। ତ ସେହି ବେକାର ସୂତା ବସ୍ତାଟା ଦେଖୁନ୍, ଆମର୍ ପଏସାଟା ବଚତ୍ କରିପାରୁଛେ। ଯେନ୍ଟା ଆମେ କିଣି ଆନିଥିତାଟା, ସେଟା ଘରେ ଏକା ଆମେ ବନେଇ ପାରଲା। ତ ଫ୍ରେଣ୍ଡମାନେ, ମୋର୍ ଆଇଡ଼ିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍, କେତେ ସଫ୍ଟ ବି ହେଇଛେ ଆଉ ବହୁତ ହି ସୁନ୍ଦର ବି ଦେଖାଯାଉଛେ ଆଉ ମାର୍କେଟ ପରି ଦେଖାଯାଉଛେ।